ହାଇ ଫ୍ରେଣ୍ଡସ୍, ଇଟା ଦେଖୁନ୍, ଇଟା ରାତି ସମିଆ, ଇଟା କିନି ଆନିଥିଲି ଚିକେନ୍ ବିରିୟାନୀ ଆମେ ରାତିରେ। ଇଟା ଆନିଥିଲି ରାତିରେ। ଆଉ ଚକେଲ୍ ବି କରିଥିଲି, ଚକେଲ୍ ଆଉ ତରକାରୀ ଥିଲା, ସକାଲଟା ତରକାରୀ ଥିଲା, ଆଉ ଚକେଲ୍ କରିଥିଲି, ଖାଇଲେ। ଆଉ ଇଟା ସକାଲ ଟାଇମ୍ ଏ। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଇଟା କାଣା କାଣା କରୁଛେଁ। ଆଉ ଫ୍ରେଣ୍ଡସ୍, ଇଟା ଦେଖୁନ୍, ଛୁଆମାନେ କେନ୍ତା ଖେଲୁଛନ୍ ଯେ। ଆମର୍ ଆଦ୍ୟା ସାଙ୍ଗ ଏଟା। ଆଉ ଫ୍ରେଣ୍ଡସ୍, ମୋର୍ ଚ୍ୟାନେଲ୍‌କେ ପ୍ଲିଜ୍ ପୁରା ଦେଖବେ, ଆଉ ପୁରା ଦେଖବେ, ଆଉ ମୋର୍ ଚ୍ୟାନେଲ୍‌କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ, ଆଉ ବେଲ୍ ଆଇକନ୍ ଯେନ୍ ଆଏସି ନା, ସେଟାକେ କ୍ଲିକ୍ କରିଦେବେ ବେଲେ ନୋଟିଫିକେସନ୍ ଆପଣଙ୍କର୍ ନିକେ ଯେନ୍ଟା ପଠାମି, ଆପଣ୍ ନିକେ ପଲେଇଯିବା। ଆଉ ଏଟା ମୁଇଁ କାଣା କାଣା କରି ପକଉଛେଁ, ଚାଲୁନ୍। ଆଜି ମୁଇଁ କରମି ଆମିଲ୍ ଲେଥା, ଦେଖବେ। ଏଟା ଦେଖୁନ୍, ଛୁଆମାନେ ଆନ କ୍ୟାମେରା ଯେ ଆମେ ହାଏ କରମୁ କହୁଛନ୍ ଏଟା। ଏଟା ଦୁଇ ଜଣ ଆଲୁ ଚିପ୍ସ ଖାଉଛନ୍ ଯେ ନା। ସେ ତାକେ ନାଇଁ ଦେଲା ବୋଲଛେ, ସେ ତାକେ ନାଇଁ ଦେଲା ବୋଲଛେ, ଦୁଇ ଜଣ ମାର୍ ଲାଗିକିନା ଖାଉතුଛନ୍ ଏଟା ଦୁଇ ଜଣ। ଆଉ ଏଟା ଦେଖୁନ୍। ଦେଖୁନ୍, ଆମିଲ୍ ଲାଗି ମୁଇଁ ପାନି ଡେକ୍ଚି ବସେଇ ଦେଇଛେଁ। ଆଉ ଆମିଲ୍ ଟେ କରବ ନା ପୁରା ଜହ ହେଇଯାଏସି, ଫେର୍ ବି ଟିକେ ଟିକେ କରିଛେଁ। କିଏ କାହିଁକିନା ଜହେ ଖାଇଦବ କିନି ବୋଇଲେ ତାର୍ ମାନେ ଟିକେ ଟିକେ ଦେସି। ଆଉ ଏଟା ଦେଖୁନ୍, ଆମିଲ୍ ଲାଗି ମୁଇଁ କାଟି ଦେଇଛେଁ ବାଇଗନ୍, ମାଖନ୍, ମୂଲା। ଆଉ ଏଟା ମୁଇଁ ମାଖନ୍, ବାଇଗନ୍ ଆଉ ମୂଲାକେ କାଟି ନେଇଛେଁ ସବୁ। ଦେଖୁନ୍, କେତେ ସାଇଜ୍ ହେଇଛେ। ଆଉ ଏଟା ଏହା ଛିନକା ମୁଇଁ ପାନି ବସେଇ ଦେଇଛେଁ, ଏଥିରେ ଦେଇଦେମି ହଲ୍ଦି ଗୁଣା ଆଉ ନୁନ୍ ଟିକେ ଦେଇଦେମି। ନୁନ୍ ସ୍ୱାଦ୍ ଅନୁସାରେ ଆପଣ ଯେତେ ଖାଇସନ୍। ଆଉ ଏଟା ଏଛେନ୍ ମୁଇଁ ଦେଇଦେମି ପରିବା ମାନେ ସବୁକୁ ଯେତିକି କାଟିଥିଲି ଯେନ୍, ହେଟାକେ ଦେଇନେମି ଏଛେନ୍କା। ଦେଖୁନ୍, ଏଟା ପୁରା ପାନି ଖଲ୍ ଖଲ୍ ଫୁଟ୍ଲେ ଯାଇକିନା, ନାହେଲେ ପରିବା ମାନେ ନା କିଟରି ଯାଏସି। ଏଟା ମୂଲାକେ ବି ଦେଇଦେଲି, ଆଉ ଏଟାକେ ତାର୍ ମାନେ ସିଝବାର୍ ଲାଗି ଏଛେନ୍କା ଦେମି ମୁଇଁ। ଆଉ ଏଛେନ୍କା କଢ଼େଇ ବସେଇକିନା ଯେନ୍ ଟମାଟର୍ କଟା ହେଇଥିଲା ନା, ସେଟାକେ ଏଥରକ ସନ୍ତୁଲିବି। ଆଉ ଟମାଟର୍ ଆଉ କଡି ଯେନ୍ ନାଇଁ ଥିସି କେଁ, ଏକେ ସାଙ୍ଗେ ହେଟା ସନ୍ତୁଲିକିନା ମୁଇଁ ଏଥିରେ ପକାବି। ଆଉ ଭାଜିକିନା ପକାବେ କଡି ନା ବୋଇଲେ ଭଲ୍ ଲାଗ୍ସି, ତାର୍ ଟେଷ୍ଟଟା ଅଲଗା ଲାଗ୍ସି, ତାର୍ ମାନେ ଟମାଟର୍ ସାଙ୍ଗେ। ଆଉ ଇଟା ଦେଖୁନ୍, ଇଟା ପରିବା ମାନେ ହେଇଯାଉଛେ। ଏବେକା ମୁଇଁ ଦେମି, ତେଲ୍ ଟିକେ ଦେଇନେମି। ତେଲ୍ ଦେବେ, ନାଇଁ ଦେଲେ କିନି ଇଏ ଲାଗ୍ବା। ତେଲ୍ ଟିକେ ଦେବେ, ନାହେଲେ କଡିର ମଜା ନାଇଁ ଲାଗେ ରାନ୍ଧିଲେ, ଖାଇଲେ। ଏଟା ଦେଖୁନ୍, ମୁଇଁ ଦେଇଦେବି ଏବେକା କଡି ଟିକେ ଦେଇଦେବି ଏଛେନ୍। ଦେଖୁନ୍, କେନ୍ତା କେନ୍ତା ଡିଲିଟ୍ ହେଇଗଲା ଯେ, ସେ କଡି ଦେଲାଟା ନାଇଁ ଦେଖିପାରିଲି। ଦେଖୁନ୍, ମୁଇଁ କଡି ଆଉ ଟମାଟର୍‌କେ ଦେଇକିନା କିନି ଭାଜି ନେବି ଏଛେନ୍କା। ଏଛେନ୍କା ଟିକେ ନୁନ୍ ଟିକେ ପକେଇକିନା ଢାବିଦେବି। ଆର୍ ଦେଖୁନ୍, ମୋର୍ ଟା ଟିକେ ଖେଞ୍ଚି ଖେଞ୍ଚି ପକେଇଛେଁ ଟମାଟର୍‌କେ। ପାତିଆ ନେ ନାଇଁ ଖେଞ୍ଚବ ବୋଇଲେ ବି ଜଲ୍ଦି ହୁଏ ନାଇଁ କବ। ଆଉ ଏଇଟା ମୁଇଁ କିନି ବେସନ୍ ବାହାର କରୁଛେଁ। ବେସନ୍ ଟିକେ ମୁଇଁ ମୋର୍ ଆମିଲ୍‌କେ ଦେଖିକିନା ଟିକେ ବାକି ବାହାର କରିଛେଁ। ମୁଇଁ ଚାଉଲ୍‌ରେ ନାଇଁ ବନାବା, ଚାଉଲେ ବନାସି, ଲେକିନ୍ କିନି ଚାଉଲ୍ ନାଇଁ ବତୁରେଇ ଥାଇ ବେଲେ ବେସନ୍‌ରେ ଏଇଟା କରିଦଉଛେଁ। ଆଉ ଦହି ଟିକେ ଦେବି ଏଖେନ୍କା। ଦହି ତାର୍ ମାନେ ଯେନ୍ତା ଆମିଲ୍‌କେ ଦେଖିକିନା ପକାବାର୍ ଲାଗି ପଡ଼ବା, ଯେ ଯେତ୍କି କରୁଛେ। ଆଉ ଏଇଟା ଆଉ ଏଇଟା ଏଛେନ୍ ମୁଇଁ ଦେଇନେମି, ଦହି ଟିକେ ଦେଇନେମି। ଏଥିରେ ତ ମୁଇଁ ପକେଇଛେଁ 1 ଚାମଚ, 2 ଚାମଚ ଆଉ 3 ଚାମଚ, 3-4 ଚାମଚ ମୁଇଁ ପକେଇ ନେଇଛେଁ। ଆଉ 4 ଚାମଚ ବୋଇଲେ ମୋର୍ ଯେତ୍କି ତାର୍ମାନେ ମୁଇଁ କରୁଛେଁ, ହେତ୍କି କରି ହେଇଯାଇଛେ। ଆଉ ଟିକେ ଘାଣ୍ଟି ଦେବି, ଏଇଟା ଫେଣ୍ଟି ଦେମି, ଫେଣ୍ଟିଲେ କିନି ଟିକେ ଭଲ୍ ହେସି। ଏଇଟା ପାନି ଟିକେ ଦେଇକିନା ଦେଖୁନ୍, ମୁଇଁ ଏଇଟାକେ ଗୁଲେଇ ଦଉଛେଁ ସବୁଟାକେ ମିଶିକିନା। ଆଉ ଏଇଟା ଆଉ ଏଇଟା ମୁଇଁ ଗୁଲିକିନା ଏଇଟା ଆମ୍ବିଲେ ପକେଇ ନଉଛେଁ। ଦେଖୁନ୍ ମୋର୍ ଘୋଲ୍ଟା। ଇଆଡ଼େ ଟମାଟର୍ କିନି ଲାଗିଯିବା ବୋଲିକିନା ତ ଏଥିରେ ଘାଣ୍ଟି ଦଉଛେଁ। ଆଉ ଏଇଟା ଦହି ଟିକେ, ହେଟା ସବୁ ଯେନ୍ ପିଠଉ କରିଥିଲି, ମିକ୍ସ କରିଥିଲି, ସେଟାକେ ପକେଇ ଦଉଛେଁ ଘାଣ୍ଟି ଘାଣ୍ଟିକିନା। ଘାଣ୍ଟି ଘାଣ୍ଟି ନେଇକିନା ନାଇଁ ପକାବ ବୋଲେ ନାଇଁ ହୁଏ। ନାହେଲେ ଗୁଠଲି ଗୁଠଲି ହେଇକିନା ଗୁଟା ଗୁଟା ହେଇକିନା ରହିଯିବା ସେଥି। ଆଉ ଏଇଟା ଦେଖୁନ୍, ପକେଇ ସାରିଲା ବାଦ୍ ମୋର୍ ଆମିଲ୍ର କଲର୍ଟା ଦେଖୁନ୍ କେତେ ବଢ଼ିଆ ପଲେଇ ଆସ୍ଲାନ। ମୁଇଁ ଏଛେନ୍ କିନି ଟମାଟର୍ ଦେଇନେମି। ଏଇଟା ଯେନ୍ ପିଠଉ ଗୁଲିଥିଲି, ହେଥିରେ ପାନି ଟିକେ ମିଶେଇକିନା ଦେଇଦେଲି, ତାକି ଟିକେ ଭଲସେ ଇଏ ହେବା ବୋଲିକିନା। ଆଉ ମୁଇଁ ଟମାଟର୍ ଏଖେନ୍କା ଦେଇଦେମି। ଆମ୍ବିଲେ ପରିବା ବି ସିଝିଗଲାନ। ଆଉ ଏଇଟା ମୁଇଁ ଦେଖୁନ୍ ସବୁ ଟମାଟର୍କେ ଦେଇଦେଲିନ ଆମ୍ବିଲେ। ଦେଖୁନ୍ ତାର୍ କଲର୍ଟା ଫେର୍ ଦେଖୁନ୍, ଟମାଟର୍ଟା ତ କିଛି ଅଲଗା ଦିଶସି, ଯେନ୍ଥିରେ ନାଇଁ ଦେବ କିନି ଫିକା ଫିକା ଲାଗ୍ସି। ଟମାଟର୍ ଦେଇଦେଲେ କି କଲର୍ ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଆଉ ପାଏନ୍ ଟିକେ କଢ଼େଇରେ ଟିକେ ଲାଗିଥିସି ନା ସବୁଆଡ଼େ, ବେଲେ ଇଏ କରିକିନା ସବୁଆଡ଼େ ଦେଇଦେମି। ଏଇଟା ଦେଖ। ଆଉ ଏଥିରେ ମୁଇଁ ପକେଇଦେମି କଇଁଆ ତେଲ୍ ଯେନ୍ ଥିସି କାଏଁ, ଯେନ୍ ଆଜକାଲ୍ ବଜାରେ କଞ୍ଚା କଞ୍ଚାଟା ମିଲୁଛେ, ସେଟା ଆମ୍ବିଲେ ଦେବ ନା ବହୁତ ଟେଷ୍ଟ ଲାଗ୍ସି। ଆଉ ଆମ୍ବିଲେ ସୁରୁତ୍ ଲାଗ୍ସି ପୁରା, ସେଥିରେ ଖଟା ବି ଭଲ୍ ଲାଗ୍ସି। ବେଲେ ଯଦି ତେଲ୍ ଆମ୍ବିଲ୍ ନାଇଁ ଦେବ ନା, ଆମ୍ବିଲ୍ର କିଛି ମଜା ନାଇଁନ। ସେ ମଜା କିଛି ବି ନି ହେସି ଆମ୍ବିଲ୍। ଆଉ ଏଇଟା ଦେଖୁନ୍, ମୁଇଁ କଇଁଆ ଆମ୍ବିଲ୍ ଦେଇକିନା ଟିକେ ଢାପି ନେବି। ଆଉ ଏଇଟା ଦେଖୁନ୍, ମୋର୍ ଆମ୍ବିଲ୍ ହେଇଗଲାନ। ଏଇଟା ମୁଇଁ କଣ ପରଛି ଦଉଛେଁ। ଏଇଟା କଢ଼େଇ ଲଗେଇକିନା ଏଇଟା ତେଲ୍ ଟିକେ ଦେଇନେଲି। ଆଉ ଏଇଟା ଆଉ ଏଇଟା ସୁରସୋ ଟିକେ ଦେଇଦେମି। ଆଉ ଫ୍ରେଣ୍ଡସ୍, ଆମ୍ବିଲ୍ କରବେ ନା ବେଲେ ଫୁଟନ୍ଟା କିନି ବହୁତ୍ ଭଲ୍ସେ ଦେବେ। ଆଉ ଏଇଟା ଦେଖୁନ୍, ଏଇଟା ଶୁଖା ମିର୍ଚା କେତେଟା ଦେଇଛେଁ, ଆଉ ଏଇଟା ସୁରସୋ, କାରଣ ତାର୍ ଫୁଟନ୍ରେ କିନି ଆମ୍ବିଲ୍ର ସୁଆଦ୍ଟା ବହୁତ୍ ଭଲ୍ ଲାଗ୍ସି। ସେଥି ସୁଆଦ୍ ହେଲେ ଯାଇକିନା ହିଁ ବେଶୀ ଟେଷ୍ଟି ଆଏ। ଏଇଟା ଦେଖୁନ୍, ଆଉ ଏଇଟା ଟିକେ ପଞ୍ଚ ଫୁଟନ୍ ଟିକେ ଦେଇଦେଲି, ଫାଡ଼ିକିନା ନାଇଁ ରଖିଥାଇନ ଡବାଥି। ଆଉ ଏଇଟା ନେରସିଙ୍ଗା ପତର୍ ଟିକେ ଦେଇଦେବି। ଏଛେନ୍କା ଆଉ ଏଟା ଦେଖୁନ୍, ମୋର୍ ଫୁଟନ୍ ବି ହେଇଗଲାନ, ଟିକେ ଭାଜି ନେବି ଟିକେ, ଆଉ ଆମ୍ବିଲେ ପକେଇଦେମି। ଦେଖୁନ୍, ପୁରା ହେଇକିନା ପୁରା ରେଡ଼ି। ଆଉ ଏଟା ନେଇକିନା ମୁଇଁ ଆମ୍ବିଲେ ଦେମି ପକେଇ। ଆଉ କଢ଼େଇଟା ସିଆଡ଼େ ରଖିଦେବି, ଆଉ ଡେକ୍ଚିଟାକେ ଇଆଡ଼େ ଧରି ଆନ୍ମି। ଦେଖୁନ୍, ମୋର୍ ଆମିଲ୍ ଦେଖୁନ୍ କେନ୍ତା ଫୁଟିକିନା ପୁରା ରେଡି ହେଇଗଲାନ। ଦେଖୁନ୍, ଆମିଲ କଲର୍ଟା କେତେ ମସ୍ତ ଦିଶୁଛେ ଯେ। ହେଲା, ଆପଣଙ୍କର ଖାଇବେ ବେଲେ ପଲେଇ ଆସୁନ୍ ଭିଡିଓରେ। ଆଉ ଇଟା ଦେଖୁନ୍, ଇଟା ଗୁଆଁରକେ ଭାଜବାର୍ ଲାଗି ଗୁଆଁରକେ ଇଏ ବାଛି ଦଉଛନ୍। ଆଉ ଇଟା ଗୁଆଁର୍ ସବୁ ଚାଉଲ୍ ଯେନ୍ ଥିସି ସେଟା ପିଠଉ ଦେଇକିନା, ଧନିଆ ଧୁନି ସବୁ ପାଉଡର୍ ପୁଡି ସବୁ ଦେଇକିନା, ଏଟା ତାୱାରେ ଚୁଲିରେ ଭାଜି ଦଉଛନ୍। ଚୁଲିରେ ଭାଜିଲେ କିନି ଗୁଆଁରଟା ତାର୍ ମାନେ ଭଜା ଭୁଜିଟା ଭଲ୍ ଲାଗ୍ସି, ସେଥିର୍ ଲାଗି ଏଥିରେ ଭାଜି ଦଉଛନ୍ ଗୋଟା ଗୋଟା, ନା ଭାଜିଲେ ଭଲ୍ ନାଇଁ ଲାଗେ ବୋଲିକିନା ହେଥିର୍ ଲାଗି। ଆଉ ଏଟା ଦେଖୁନ୍, ଆମେ ଯେନ୍ କିନି, ଯେନ୍ ଛୁଆ ଥିଲା ନା, ଆଦ୍ୟାର୍ ସାଙ୍ଗେ ଖେଲୁଥିଲା, ତାକର୍ ଘର୍ ଛତ୍ ଉପରକେ ଆଇଛୁଁ। ଦେଖୁନ୍, ସେମାନେ କିନି ଏଟା ଫୁଲ୍ ଗଛ୍ ମାନେ ସବୁ ଜଗେଇଛନ୍ ଯେ କେତେ ମସ୍ତ ଦିଶୁଛେ, ପୁରା ଗୁଆ ଗୁଆ ହେଇକିନା ଫୁଲ୍ ମାନେ ହେଇଛେ। ମତେ ତ ଦେଖିକିନା ପୁରା ଲୋଭ୍ ଲାଗିଗଲା। ଆଉ ଏଟା ଦେଖୁନ୍, ଗଞ୍ଜା ଫୁଲ୍ ମାନେ ଏନ୍ତା ଇଏ ମଗଶିର୍ ମାସେ ତ ବହୁତ ଦରକାର୍ ଥିସି, ଏଟା ମାନେ ହୁଏ ନାଇଁ। ଦେଖୁନ୍, ତାଙ୍କର୍ ବହୁତ ଫୁଲ୍ ବଢ଼ିଆ ଫୁଟିଛେ, ଗୁଆ ଗୁଆ ହେଇକିନା, ଆଉ ଗୁଲାପ୍ ଫୁଲ୍ ମାନେ ବି ମସ୍ତ ଫୁଟିଛେ। ଆମର୍ ଆଦ୍ୟାନା ଗୁଟେ କିଛି ନେଲା। ଏଟା ଦେଖୁନ୍, ଏଟା ତାକର୍ ଘରେ ଯେନ୍ କୁକୁର୍ ରଖିଛନ୍ ନା, ତା ଛୁଆ ମାନେ ଏଟା ଦେଖୁନ୍ କେନ୍ତା ମାଲ୍ ଲଡୁଛନ୍ ଯେ ଏଟା। ଆଉ ଆଦ୍ୟା ଚକେଲ୍ ଧରିଛେ ନା, ଚକେଲ୍ ତାର୍ ମାନେ ଖାଇବାର୍ ଲାଗି ତିନି ଜଣ ବହୁତ ମାଲ୍ ଲଡୁଛନ୍। ଟିକେ ଦେଖେଇ ନେସି, ଭିଡିଓ କରିଦେସି କହିଲି। ମସ୍ତ ଲାଗୁଛନ୍ ଛୁଆମାନେ, କୁକୁର୍ ପମି ମାନେ। ଆଦ୍ୟା ତ ତାକୁ ଖାଲି ଖୁଆବାର୍ ଚକ୍କରେ ରହିଯାଇଛି। ଆର୍ ମୁଇଁ ଖୁଆମି, ଖୁଆମି ବୋଲଛେ, ତାକେ ସେ ନିଜେ ନାଇଁ ଖାଇବା, ଲେକିନ୍ ତାଙ୍କୁ ଖ ଖ ବୋଲୁଛେ। ଦେଖୁନ୍ କେନ୍ତା ମାଲ୍ ଲଡୁଛନ୍ ତିନି ଜଣ ଯେ। ଆଉ ଏଇଟା ତାକର୍ ଘରେ ସବୁ। ଆଉ ନା କଲା କୁକୁର୍ ନା ଖୁଏଇ ନାଇଁ ଦେବାର୍ ଏମାନକେ କେହି। ଦେଖୁନ୍, ଜିନିକେ ଦେଖୁନ୍, ତାକର୍ ବଡ଼୍ କୁକୁର୍କେ ଏଇଟା। ଆଉ ଛୁଆମାନେ ଦେଖୁନ୍ କେନେ ଲୁକିକିନା ଖେଲୁଛନ୍ ଯେ, ହାଏ ହାଏ କରୁଛନ୍, ଖାଲି ମୋବାଇଲ୍ ଲଗେଇ ଦେ ଆଉ ହାଏ ହାଏ କରମୁ କହୁଛନ୍। ଏତ୍କି ଫ୍ରେଣ୍ଡସ୍, ମୁଇଁ ରଖୁଛେଁ, ମୁଇଁ ଏଣ୍ଡ କରୁଛେଁ ଇନୁ, ଟାଟା, ବାଏ ବାଏ।